ये यहाँ देखिएगा, ଶାଗ୍ ତ ସବୁଦିନେ ନାଇଁ ପଡ଼େ ତ, ଶାଗ୍ ଘିନି ଆନଲି ନା, ଆର୍ କାଁ କରବ, ଶାଗ୍ ଆନବ? ନାଇଁ ଆନେ, ଦେଖିନି ବୋଲଛେ, କେନ୍ତା କେନ୍ତା, ଆରୁ ପଲେଇ ଆନି। ନାଇଁ ଆନେ, କାଲକେ ବାବୁ ଯିବା, ଶାଗ୍ କରି ଆନବା। ବାବୁ ଯାଉ କି ଯିଏ ଯାଉ। ଘିନି ଆନଲି ଭାଇ। ବେଲେ ସାମାନ ତ ହେଲାନ। କାଁ କରି ସୁଝିବ ବୋଲେ? ନାଇଁ, ଦେଖିନି ଆନେ, ଆନବି ବୋଲଛେ। ଆନେ, ନାଇଁ ଆନେ, ସକାଲେ। ହେନ୍ତେ ରେଟ୍ ପଛେ ନାଇଁ ଯିବାର ବାଲା, ସବୁ କଥା ହେଇକି ହେନ୍ତା ଯିବ। ଦେଖିନି ଆରୁ ଆନବି ନା ତ ନା। ସବୁ ନେ ରେଟ୍ ମାନେ, ଯଦି ତାରା ପାଇଁ କୁଇବେ ନହେଲେ ସବୁ 100 ଟଙ୍କା ଲେଖା ଦେଇ ଦେଇ ଆଇଥିଲେ। ଯାହା ଜିନିଷ୍ ସବୁ 100 ଟଙ୍କା କେଜି, ପାତଲଘଣ୍ଟା ଖାଲି 30 ଟଙ୍କା ଏମିତି। ହଁ, ପାତଲଘଣ୍ଟା ଯଦି 30କେ ମିଲବା, ତ ଆନବି, ନହେଲେ ନାଇଁ। ଯହ ରେଟ୍ ପଛେ ବସ୍ ଲେଖା ଦେଇନୁ ଆସି 40 ଟଙ୍କା, 35 ଟଙ୍କା, କାଁ କରି ଆନବ? 30 ଲେଖା। ଆଲୁ ମିଲ ଯା 40 ଲେଖା। ଯେ ନାଇଁ, 30 ଲେଖା ହେଲା, ଆଲୁ ହେଲା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ, ବହୁତ ସାରା ସ୍ୱାଗତ ଫ୍ରେଣ୍ଡ। ତ ଚାଲୁନ୍, ଆଜିର ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍। ତ ଦେଖିଲେ ପହଲା ପହଲା ଆମେ କେନ୍ତା ତାର ମାନେ ତୁନ୍ ଶାଗ୍ ଲାଗି କୁହା କୁହି ହଉଥିନୁ। ତାର ନାନୀକେ କହୁଥିଲି, ସେ ରେଟ୍ ହେଇଛେ, ରେଟ୍ ହେଇଛେ ବୋଲୁଥିଲେ। ତ ରେଟ୍ଟା ସବୁଆଡ଼େ ହେଇଛେ। ତ ତାର ବାପା ବି ଆନଲେ କଟା ଇନୁ ହେଇ ରେଟ୍କେ ଆନସନ୍। ତ ଭଲ୍ ସାମାନ୍କେ ଆନଲେ ନା ଆନବ, ଆରୁ ଯଦି ହେଇ ରେଟ୍କେ ଯଦି ଇନୁ ବି ମିଲୁଛେ ବେଲେ ହେ ରେଟ୍କେ ଆନବ। ଆମେ ଦୁକାନୁ ଆନସୁ ଯେନିକେ, ଯେନ୍ଟାକି ଆଲୁ କେଜି ଯେତେ ଥିଲା ବଜାରେ ବି ହେତ୍କି ଟଙ୍କା। ବେଲେ କାଁ ହେଲା ଯେ ବଜାରକେ ଫେର୍ ଚାଲିଯିବ ଆର୍ ଆସ୍ବ ବୋଲିକି ମୁଇଁ ତାର୍ ନାନୀକେ ଏଟା କହୁଥିନି, ଆଉ ଦୁଇ ଜଣ ଏଟା, ମୁଇଁ ତାହାକେ ତାର୍ ନାନୀକେ ତାର୍ ମାନେ କହୁଥିନି। ତ ତୁମେ ନାଇଁ ଯ, ଇନୁ ତ ବି ଆନଲେ ହେ ରେଟ୍, କାଁ ହେଲା ଯିବ ଆର୍ ବଜାରକେ ଆନବ, ଆଉ ଇନୁ କାଁ ନାଇଁ ଯିବ ଆର୍ ଘିନି ଆନବ ବୋଲିକି ଏଟା ମୁଇଁ କହୁଥିନି। ଆମେ ଦୁଇ ଜଣ ତାର୍ ମାନେ ତାର୍ ନାନୀକେ ମୁଇଁ କହୁଥିନି। ତ ଦେଖୁନ୍, ଏଟା ମୁଇଁ ଛତି ଆନିଥିଲି, ଯେନ୍ଟାକି ବାଉଁଶ ଛତି। ଆପଣମାନେ କିଏ କିଏ ଜାନିଛନ୍ କି ନି କହି ନାଇଁ ପାରେ, ଲେକିନ୍ ମୁଇଁ ବି ତ ନାଇଁ ଜାନିଥି। ବାଉଁଶ ଛତି ଫାର୍ଷ୍ଟ ଟାଇମ୍ ଏକା ମୁଇଁ ରାନ୍ଧ୍ମି ଏଟା। ଆଉ ଦିନେ ରାନ୍ଧିଥିନି ଯେ ମୁଇଁ ହେତେ ଭିଡ଼ିଓ ନାଇଁ, ଗଲା ବର୍ଷ ଯେନ୍ଟାକି ମୁଇଁ ଭିଡ଼ିଓ ନାଇଁ ବନଉଥେଁ। ତ ସେତେବେଲେ ଆନିଥିଲି ବେଲେ ଥରେ ରାନ୍ଧିଥିଲି, ସେଟା ଟିକେ, ଏଥର ଟିକେ ବେଶୀ। ତ ବାଉଁଶ ଛତିଟା ଜଣେ ଦେଇଥିଲେ, ତ ଏଟା ବାଉଁଶ ଛତିକେ ମୁଇଁ ରାନ୍ଧ୍ମି। ଆଉ ବାଉଁଶ ଛତିର ଟେଷ୍ଟ କିନି ପୁରା ମଟନ୍ ବାଗିର୍ ଲାଗ୍ସି। ତ ବାଉଁଶ ଛତିକେ ସବୁ ପହଲାରୁ ବାଛି ନେଲି, ଆଉ ତଲ ତଲଟା କାଟି କାଟି ପକେଇ ନଉଥିନି। ଆଉ ସେଟାକେ ଆନିକିରି ନେକେ, ଆଉ ଏଟା ଚିପି ଚୁପା କରି ତାର୍ ମାନେ ପାଏନ୍ ଚାଇଁ ଟିକେ ଦେଇକରି ନେକେ, ବେଲେ ହଲ୍ଦି ପାଉଡର ଟିକେ ଦେଇକରି, ତାର୍ ମାନେ ବୁତରେଇ କରି 2 ମିନିଟ୍ 3 ମିନିଟ୍ ଛାଡ଼ି ନେସି, ଆଉ ତାହାରୁ ଯାଇକରି ମୁଇଁ ଫେର୍ ରାନ୍ଧସି। ତ ଏଟା ଆନିଥିଲି ଭାଜି ଶାଗ୍ ବି, ଭାଜି ଶାଗ୍, ଛତି ଆଉ କଙ୍କଡ଼ୋ ଆନଲେ। କଙ୍କଡ଼ୋ ବାବୁମାନଙ୍କର୍ ଲାଗି ଆର ଦିନ କର୍ମି ବୋଲି ଥୁଇନେଲି, ଆଉ ଯେନ୍ଟାକି ଭାଜି ଶାଗ୍ ଆଉ ଛତିକେ କର୍ମି। ଆଉ ଯେତେବେଲେ ତାର୍ ନାନୀ ମାର୍କେଟ୍ ନୁ ଆନଲେ ଫେର୍ ଯିବେ ବେଲକେ ନିକେ କାଁ ଟିକେ କରି ପକାମି। ତ ହେଥିର୍ ଲାଗି ଆଘୁ ଛତି କର୍ମି, ଆଉ ଆଜିକା ଆପଣମାନଙ୍କର ସାଙ୍ଗେ ଛତିର ରେସିପି ସେୟାର କର୍ମି। ଦେଖିବେ, ବହୁତ ବଢ଼ିଆ ଲାଗୁଥିଲା। ମୁଇଁ ଖାଇସାରିଛେଁ କିନି, ହେଥିର୍ ଲାଗି କହୁଛେଁ, ବହୁତ ଟେଷ୍ଟ ଲାଗୁଥିଲା, ବହୁତ ବଢ଼ିଆ ଲାଗୁଥିଲା। କେନ୍ କେନ୍ ମାନେ ନାଇଁ ବି ଜାନିଥିବେ ବାଉଁଶର ଛତି ଖାଏସନ୍ କେଁ ବୋଲି, ବେଲେ ଆମର୍ ଆଡ଼େ ନିକେ ବଡ଼ ଭାଗି ଲୋକ୍ ନାଇଁ ଜାନନ୍, ବାଉଁଶର ଛତି ନାଇଁ ହେଲ କିନି। ଆମର୍ ଯେତେବେଲେ ମୁଇଁ ଗାଧି ଯାଉଥିନୁ, ଆମର୍ ବନ୍ଧ ଥିଲା, ସେ ପାଖେ ହେନ୍ତା ବାଉଁଶ ଗଛଟେ ଥାଇ, ହେନ୍ତା ବହୁତଟେ ଫୁଟେ, ଲେକିନ୍ ଆମେ ନାଇଁ ଜାନିଥି ଯେ ଛତିକେ ଖାଏସନ୍ ବୋଲି। ତ ଇନୁ ଜଙ୍ଗଲ ରାଇଜ୍, ତ ସବୁ ଜିନିଷ୍ ଏକା ମିଲସି ଜଙ୍ଗଲର୍, ଯେନ୍ଟାକି ସଭେ ଖାଏସନ୍। ତ ହେଥିର୍ ଲାଗି ସମସ୍ତେ ଖାଇଥିବେ ବୋଲି ତ ଖାଉଛନ୍ ଇନୁ। ତ ହେଟା ତାର୍ ବାପା କିଏ ଗୁଟେ କହେଲା ଦେଇଛନ୍ ବୋଲିକି ତ ଆନିଥିଲେ ଘରକେ। ତ ବାଉଁଶର ଛତି ଦେଖବାର୍ ଲାଗି ଏକା ବହୁତ ସୁନ୍ଦର, ପୁରାପୁରି ସେ ଯେନ୍ ୟେଲୋ କଲର୍ ଗୁଟେ ଇଟା ଫୁଲ୍ ନାଇଁ ଥିସି କେଁ, ଇଟା ହ୍ୱାଇଟ୍ କଲର୍‌ର, ଲେକିନ୍ ୟେଲୋ କଲର୍ ଫୁଲ୍ ଗୁଟେ ଥିସି, ଯେନ୍ଟା କି ଚପା ଫୁଲ୍ ବଲସନ୍, ହେନ୍ତା ଦିଶୁଥିସି ପୁରା ସେମ୍। ଆଉ ସେଟାକେ ତଲରଟାକେ କାଟି କାଟି ଫିକି ନେବ, ଆଉ ଉପରଟାକେ ରାନ୍ଧବ। ଟିକେ କିନି ଅଲଗା ଛତିନୁ ଇ ଛତି ଟିକେ ବେଶୀ ଟାଣ୍ ଲାଗ୍ସି, ତ ଟିକେ ଟାଣ୍ ଲାଗ୍ସି ବେଲେ ଟିକେ ଭାଜବାର୍‌କେ ପଡ଼୍ସି। ଆଉ ଯେନ୍ତା ଆମର୍ ଇ ପୁଆଲ୍ ଛତି ପୁରା ଘାକେ ସଫ୍ଟ ହେଇଯାଏସି, ହେନ୍ତା ନାଇଁ ହୁଏ, ଇଟା ଟାଣ୍ ଟାଣ୍ ହେସି, ଯେତେକେ ସେତେ ତୁନ୍ ହେସି। ତ ଏଟାକେ ମୁଇଁ ମସଲା ଦେଇକିରି ରାନ୍ଧ୍ମି, ଯେନ୍ତା କି ପୁରା ରାନ୍ଧସି ମଟନ୍ ପୁରା ସେମ୍ ହେନ୍ତା ରାନ୍ଧମି। ଆଉ ଛତିକେ ନିକେ ପହଲା ତେଲେ ଭାଜି ନେମି, ଆଉ ଆଲୁ ବି ସିଝେଇଛେଁ, ଆଲୁ ସିଝେଇଛେଁ। ଦେଖୁନ୍, ପ୍ରେସର୍ କୁକର୍ ନ ହେଟା ଅଛେ, ତ ଆଲୁକେ ସିଝେଇଛେଁ, ଆଲୁ ଟିକେ ବି ଦେମି, ଆଉ ଝୋଲ୍ ବନାମି। ଏଥିରେ ଝୋଲ୍ କେନି ବହୁତ ବଢ଼ିଆ ଲାଗ୍ସି। ତ ପହଲା ମୁଇଁ କାଟି କୁଟା ନେମି ଆଉ ତେଲେ ତାରୁ ଫ୍ରାଏ କରମି ଛତିକେ। ଆଉ ଛତି ହେଇ ସାରିଲା ପରେ ମସଲା କଷିକିରି ଦେମି। ତ ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆପଣମାନଙ୍କୁ ଆଜିର ଭିଡ଼ିଓ କେନ୍ତା ଲାଗ୍ବା ଯେ କମେଣ୍ଟରେ ସିଓର କହେବେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକି ଟିକେ ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନୁହେଁ କରନ୍ ବେଲେ। ତ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଉ କେନ୍ତା କେନ୍ତା ଲାଗୁଛେ ମୋର୍ ଭିଡ଼ିଓ ଟିକେ କହେବେ। ଆଉ ବହୁତ ଦିନ ହେଲାନ ଭିଡ଼ିଓ ନାଇଁ କରୁଥେ ବେଲେ ବି ଯଦି କଥା କହବାରେ ଇଆଡ଼୍ ସିଆଡ଼୍ ହେଇଯିବା, ସେଟା ମାଫ କରବେ ମତେ। ତ ତାହେଲେ କଣ୍ଟିନ୍ୟୁ କରୁନ୍। ତ ଫ୍ରେଣ୍ଡ ଦେଖୁନ୍, ଛତିକେ ତାର୍ ମାନେ ବାଛି ବୁଛା ସାଇଲିନ। ଯେନ୍ଟାକି ବାଛି ନାଇଁ ଥାଇ ବେଲକେ ଆପଣମାନଙ୍କୁ ଫାଷ୍ଟ ନୁ ଦେଖେଇଥିନି, ପୁରା ଫ୍ଲାୱାର ବାଗି ଥିଲା, ଫୁଲ୍ ବାଗି ଥିଲା। ଆର୍ ଇହାଦେ ଦେଖୁନ୍ କେନ୍ତା ହେଇଛେ, ଆଉ ସବୁ ଛତି କେତେ ବଢ଼ିଆ ପୁରା ସୁନ୍ଦର ଦିଶଛେ ନା। ଏଟା କିନି ଚାଇ ପାଉଡର ନ ଦେଇକିରି ଏଟା କରିଥିଲି। ଆଉ ଏଟା ଦେଖୁନ୍ ଜିରା ଆଉ ଏଟା ଲେସୁନ୍ ଦେଇକିରି ବାଟିଛେଁ, ଆଉ ପାତଲଘଣ୍ଟା ଟିକେ ଦେମି, ପାତଲଘଣ୍ଟା ବି କାଟିଛେଁ। ତ ଇହାଦେ ଏଇଟା ସବୁ ଦେଇକିରି ଫ୍ରାଏ କରମି, ଆଉ କେନ୍ତା କେନ୍ତା କଲି ସବୁ ଭିଡ଼ିଓରେ ଯୋଡ଼ିଥାନ୍, ସବୁ ଜିନିଷ୍ ଦେଖିବେ। ଆଡ଼େ ପହଲା କଢ଼େଇ ବସେଇକିରି ତାର୍ ଉପରେ ଦେଲିନ ତେଲ୍। ତେଲ୍ ଦେଲା ପରେ ଏଇଟା ନେଇକେ ଛତିକେ ଫ୍ରାଏ କରମି, ଆଉ ଫ୍ରାଏ କରି ସାରିଲା ପରେ କାଢ଼ି ଆନମି, ତାହେଲେ ଯାଇକିରି ମସଲା କଷମି ଆଉ ସେତୁ ରାନ୍ଧମି। ତ ବାବୁମାନେ ନାସ୍ତା ପତର କରି ସାରି ଆଉ ସେମାନେ ଯାଇଛନ୍ ଟିଉସନ୍, ଆଉ ଟିଉସନ୍ ଆଇଲେ କି ଟିକେ ଜଲ୍ଦି ଫଟାଫଟ ରାନ୍ଧବାର୍କେ ପଡ଼୍ସି। ଆଉ ଦେଖୁନ୍, ମୋର୍ ମସଲା ହେଇଯାଇଥିଲା ନ, ମସଲା ଟିକେ ଲାଲ୍ ହେଲା ପରେ ଦେଲି ପାତଲଘଣ୍ଟା, ଆଉ ପାତଲଘଣ୍ଟା ବିଲି ସାରିଲା ପରେ ତାହେରୁ ଦେମି ବାକି ଯେନ୍ କଲର୍ ଗୁଣ୍ଡ ମାନେ ଦେସି ନିକେ, ଇଟା ମାନେ ହଲ୍ଦି ପାଉଡର, ଜିରା ପାଉଡର, ଇଟା ମାନେ ସବୁ ଦେମି। ଆଉ ଆଗରୁ ମୁଇଁ ନାଇଁ ଦିଏ, କାଁ ହେଲା ଯେ ମସଲା ଟିକେ ଲାଲ୍ ହେଲେ କି ଜନା ପଡ଼୍ସି, ଆଉ ଯଦି ହଲ୍ଦି ପାଉଡର ଦେଇନେ ବୋଲେ ଟିକେ ଜଣା ନାଇଁ ପଡ଼େ ବୋଲେ ମୁଇଁ ହେଥିର୍ ଲାଗି ପଛେ କରିମି ବୋଲେ। ଆଉ ଶାଗ୍‌କେ ଦେଖୁନ୍, ବାଛି ବୁଛା କରି ସବୁ କାଟିକରି ଧୁଇ ଧୁଆ କରି ଆନା ହେଲାନ। ତ ଲାଲ୍ ଭାଜି ଶାଗ୍ ଟିକେ ବହୁତ ଟେଷ୍ଟ ଲାଗ୍ସି ନା। ଆଉ ଛତିକେ ଦେଖୁନ୍, ଭାଜି ନେଲେ କି ପୁରା ଟିକେ ହେଇଯାଇଛେ, ଲେକିନ୍ ଯେତେବେଲେ ଝୋଲ୍ ବନାମି ନାଇଁ କେ ବନେ ଟିକେ ହେସି, କହି ହେସି ସମସ୍ତଙ୍କୁ, ପୁରା ଯେତେ ଆମର୍ ଘରେ ଅଛନ୍ ନାଇଁ ସମସ୍ତଙ୍କୁ ପୁରା ହେଇଯାଏସି। ତ ଦେଖୁନ୍, ପାତଲଘଣ୍ଟା ସବୁ ବିଲି ଗଲାନ, ନୁନ୍ ଦେଇଦେଲେ ପାତଲଘଣ୍ଟାଟା ପୁରା ଅଟୋମେଟିକ୍ ବିଲି ଯାଏସି। ଆଉ ଟିକେ ଖାପି ନେବା, ଗ୍ୟାସ୍ ଟିକେ ସ୍ଲୋ କରିନେଲେ ନାଇଁ କେ ଆରାମସେ ପୁରା ସବୁ ଇଟା ହେଇଯାଏସି। ତ ଦେଖୁନ୍, ତାହିଁରେ ଦେନି ହଲ୍ଦି ପାଉଡର ଆଉ ମିର୍ଚା ପାଉଡର ଟିକେ ଦେନି, ଆଉ ଇଟା ଏଭରେଷ୍ଟ ଟିକେ ଦେନିସି, ଲାଷ୍ଟକେ ଫେର୍ ଟିକେ ଦେସି। ତ ଏଭରେଷ୍ଟ ଯଦି ଆଗରୁ ଦେନି ନାଇଁ କେ ସେଣ୍ଟଟା ପଲେଇ ଯାଏସି ବୋଲିକିନି ଟିକେ ଜଷ୍ଟ ମସଲାନ ମିଶବା ବୋଲିକି ଦେସି। ଆର୍ ଆଲୁ ଉଲା ବି ଉଁଛଲେଇ କରି ଦେଖୁନ୍ ହେଇ ସାରିଲାନ। ତ ସବୁକେ ଇହାଦେ ଦେଇକିରି ଘାଣ୍ଟମି, ପୁରା 2-3 ମିନିଟ୍ କଷସି, ଆଉ ତାହିଁରେ ଯାଇକିରି ପାଏନ୍ ପୁନା ଦେମି। ଆଉ ପାଏନ୍ କିନି କଞ୍ଚା ନାଇଁ ଦିଆ, ଟିକେ ଗରମ ପାଏନ୍, ଉଷୁମ ପାଏନ୍ ଟିକେ କରିକିରି ଦେସି। ଆଉ ଯେନ୍ ଜିନିଷ୍ ବି ରାନ୍ଧବେ ନାଇଁ କେଁ, କେତେବେଲେ ବି କଞ୍ଚା ପାଏନ୍ ନାଇଁ ଦେବେ, ଆଉ ଟିକେ ଉଷୁମ କରିକିରି ପାଏନ୍ ଦେଲେ ନାଇଁ କେଁ ସବୁ ଜିନିଷ୍ ପୁରା ମସ୍ତ ହେସି ଆଉ ଭଲ୍ ଲାଗ୍ସି ବି। ତ ଯେନ୍ ଯେନ୍ ମାନେ ଯଦି ପାଏନ୍ ଟିକେ କଞ୍ଚା ଦେସନ୍ ବୋଲେ ନାଇଁ ଦେବେ, ଉଷୁମ କରିକିରି ପାଏନ୍ ଟିକେ ଦେବେ। ଯାହାର ସୁବିଧା ଅଛେ ବୋଲେ ହେଲା, ଯାହାର ସୁବିଧା ନାଇଁ ନ, ହେ ଗୁଟେ ଗ୍ୟାସ୍‌ରେ ଦେଲେ ଫେର୍ କେନ୍ ଆଡ଼େ ତତାମି ବୋଲିକିରି ହେନ୍ତା ଗୁଟେ ଆଡ଼େ ଲାଗି ଏଇଟା କରସନ୍। ରାନ୍ଧି ସାରିଲି ବେଲେ କେତେ ଟିକେ ପୁରା ଗରମ ଲାଗୁଛେ କହୁନ୍ ନାଇନ। ଆଜିକା ଟିକେ ଟିକେ ଖରା କରିଛେ, କିନ୍ତୁ ଟିକେ ବୋଲେ କାଣା ବହୁତ ଟିକେ ଖରା କରିଛେ। ଆଉ ଏଇଟା ଦେଖୁନ୍, କପଡ଼ାଟା ଯାହା କାଚିଥିଲି ସବୁ ଶୁଖିଯାଏ। ପ୍ୟାଣ୍ଟ ସାର୍ଟ ଏତେ କାଚବ ଯେ ବାପରେ, କହୁନ୍ ନାଇନ, କେତେ ସାରା ପୁରା ହ୍ୱାଇଟ୍ କଲର୍ ପ୍ୟାଣ୍ଟ ସାର୍ଟ ପୁରା ସେ ମୁନୁ ଦେଖୁନ୍ ଅଛେ। ଆଉ ଇଆଡ଼େ ବି ଏନ୍ତେ କାଚିଛେ। ତ ବହୁତଟେ ପୁରା କପଡ଼ା ଲତା କାଚିଛେ, ବହୁତଟେ ପୁରା। ବହୁତ ଗରମ ଲାଗୁଛେ, କେଥିନି କେତେ ଗରମ ଲାଗୁଛେ କହୁନ୍ ନାଇନ। ଆଉ ବାହାରେ ବାବୁଙ୍କର ବୁଟ୍ ବି ଶୁଖେଇଛେ, ଦେଖିନେମି ଜାନୁ। କପଡ଼ା ଟିକେ ଧୁଇସି ଆଉ ଟିକେ ଫ୍ରେଶ୍ ହେସି, ଭଲ୍ ନାଇଁ ଲାଗବାର୍ ପୁରା। ଏନ୍ତା ଝାଲ୍ ଦେଇଥିଲେ ଭଲ୍ ନାଇଁ ଲାଗେନି ରହେବାର୍ ଲାଗି। ଆଉ ସବୁ କାମ୍ ତ ମୋର୍ ସରିଗଲାନ ପୁରା। ଆଉ ଯେନ୍ଟା କି ଥିଲା ମୋର୍ ରନ୍ଧା ବଢ଼ା ସବୁ ସରଲାନ, ଯେନ୍ଟା ଆପଣମାନଙ୍କର ସାଙ୍ଗେ ସବୁ ସେୟାର କରିଛେ ଦେଖିବେ। ଆଉ ବହୁତ ଟେଷ୍ଟ ଲାଗ୍ସି ଯେନ୍ଟା କି ମୁଇଁ ରାନ୍ଧିଛେ ବାଉଁଶର ଛତି ତୁନ୍, ଯେନ୍ଟା କି ବହୁତ ସତେ ଭଲ୍ ଲାଗ୍ସି, ପୁରା ମାଂସ ବାଗି ଝୋଲ୍ ପୁରା ଟେଷ୍ଟ ନି ହେନ୍ତା ଲାଗ୍ସି। ତ ଆରବ ଅର୍ଣ୍ଣବ ଯାଇଛନ୍ ତାର୍ ବାପା ସାଙ୍ଗେ, ନୁହେଁ ଆସନ୍ତା। ତ ଇଏ ସକାଲେ କାଁ କର୍ମି ବେଲେ, ରବିବାର ଛୁଟି ଦିନଟା କାଁ କର୍ମୁ ବେଲେ, ଆଉ ସେ ଦୁଇ ଭାଇ ଯାଇଛନ୍ ବୁଲି। ଆଉ ଘର ଦୁଆର ମୁଇଁ ସବୁ ସଫା କରି ସାରିନ। ଆଜିକା କିନି ରାତି ଇଟା ଇ ପାଖେ ଦେଖୁଛନ୍ ନିକେଁ, ସବୁ ଇଟା ରାତି ମୁଇଁ କାଚିଥିନି। ଆଉ ଯେତେ ହ୍ୱାଇଟ୍‌ଟା ଅଛେ, ଆଉ ବାଥରୁମ୍ ସବୁ ସଫା କରବା ଲେଟ୍ ହେଇଯାଏସି ବେଲେ ହ୍ୱାଇଟ୍‌ଟା ସକାଲେ ମୁଇଁ କାଚିନି। ଆଉ ଇଆଡ଼େ ତ ବି ଆହୁରି ଅଛେ, ପୁରା ବହୁତଟେ ପ୍ୟାଣ୍ଟ ସାର୍ଟ ଅଛେ, ପୁରା ବହୁତଟେ ନାଇଁ କହନା। ଆଉ ଖରା ଦେଖୁନ୍ କେତେ ପୁରା ଖରା କଲାନ, ପୁରା ଖରା ବହୁତ ହେଲାନ। ତ ମୁଇଁ ଯାଏସିଁ ଟିକେ ଫ୍ରେଶ୍ ହେସିଁ, ଫେର୍ ଆପଣମାନଙ୍କର ସାଙ୍ଗେ ଫେର୍ ପରେ କଥା ଲାଗୁଛେଁ। ତ ଫ୍ରେଣ୍ଡ ଦେଖୁନ୍, ମୋର୍ ହେଇଗଲା ଛତିର ତୁନ୍, ଯେନ୍ଟା କି ଛତିକେ ଟିକେ ନି ପାଏନ୍ ଦେଇକିରି ଝୋଲ୍ ବନେଇଛେଁ। ଏଟା ଝୋଲ୍ ବନାଲେ ଏକା ଭଲ୍ ଲାଗ୍ସି, ଆଉ ଯଦି ଭାଜି ନେଲେ ନିକେ ଟାଣ୍ ଲାଗ୍ସି। ତ ଏନ୍ତା କରି ଖାଇବ ବେଲେ ବଢ଼ିଆ ଲାଗ୍ସି। ତ ଆପଣମାନେ ବି ଯଦି ଏନ୍ତା ବାଉଁଶର ଛତି ପାଏସନ୍ ବେଲେ ରାନ୍ଧି ଦେଖିବେ ଦିନେ, ବହୁତ ବଢ଼ିଆ ଲାଗ୍ସି, ପୁରା ମଟନ୍ ବାଗି ଟେଷ୍ଟ ପୁରା ପାଏବେ ଆଉ ବହୁତ ସୁନ୍ଦର ଲାଗ୍ସି। ସବୁ ହେଇଗଲା, ଦେଖୁନ୍, ଶାଗ୍ ସୁଗା ବି ମୋର୍ ରେଡି ହେଲା। ଶାଗ୍ ନୁ ଖାଲି କିନି ଲେସୁନ୍ ଆଉ ଶୁଖା ମିର୍ଚା ଦେଇଦେଇଛେଁ, ବାକି କିଛି ନାଇଁ ଦିଏ। ଆଉ ବାବୁ ଇଟା ବାହାରେ ବସିକିରି କାର୍ଟୁନ୍ ଦେଖୁଥିଲା। ତାହାକେ କିନି କାର୍ଟୁନ୍ ଦେଖବାର୍ ଲାଗି ବେଶୀ ଭଲ୍ ଲାଗ୍ସି, ତ ତାର୍ ଲାଗି ସବୁବେଲେ କାର୍ଟୁନ୍ ଆମେ ଚଲେଇ ନେସୁଁ, ତ ସେ କାର୍ଟୁନ୍ ଦେଖୁଥିଲା। ଆଉ ତାର୍ ବାପା ହେରା କେହି ନୁହେଁ ଆସନ୍, ସମସ୍ତେ ଗାଧଉଛନ୍, ଗାଧେଇକିରି ଆଇଲେ ତାହାକୁ ଦେମି ଖାନା ପିନା। ତ ଦେଖୁନ୍, ବେଡ୍ ବି ମୋର୍ ସବୁ ସଫା କରା ସରିଗଲାନ। ମୁଇଁ ପହଲା ପାଏନ୍ ଟିକେ ପିଇସି, ଫେର୍ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ସବୁ କାମ୍ ମୋର୍ ସରିଗଲାନ, ଖାଲି ଆଲୁ ଟିକେ ଜଷ୍ଟ ଭାଜବା, ତ ତାହାକେ କହିଲି ଭାଜି ନେବୁ ବୋଲି। ଛୁଆମାନେ ଖାଇଲେ ଖାଇବେ ନାଇଁ ଛତିକେ କିନି, ଅନ୍ନ ଟିକେ ବେଶୀ ନାଇଁ ମନ୍ କରେ ବେଲେ ହେଥିର୍ ଲାଗି ଭାଜଲେ ମନ୍ କରସି ବେଲେ ଇ ଛତି ଟିକେ ଭାଜଲେ ଭଲ୍ ଲାଗ୍ବା ନାଇଁ ଲାଗ୍ବା ବୋଲିକି ମୁଇଁ ଟିକେ ହେନ୍ତା ଝୋଲ୍ ବାଗିର୍ କରି ନେଇଛେଁ। ତ ପାଏନ୍ ଟିକେ ପହଲା ପିଇସି, ତାହେଲେ ଫେର୍ କଥା ଲାଗ୍ମା। ବର୍ଷା ହଉଥିଲା, ଏ ପୁରା ବର୍ଷା ହଉଛେ, ବର୍ଷା ହଉଛେ ବାଗିର୍ ଲାଗୁଥିଲା। ଇହାଦେ ଖରା, ବାପରେ, କହୁନା, ଫେର୍ ଖରା ମାସ୍ ବାଗିର୍ ଲାଗୁଛେ। ଆଉ ଆମର୍ ଗାଁନ କାଲିକା ରାତି ଯାଇଥିଲେ ମତେ ଲାଗୁଛେ, ବୋଲବମ୍ ଯାଉଥିଲେ, ଆଉ ଆକ୍ସିଡେଣ୍ଟ ହେଇଗଲେ ପରେ ପିକଅପ୍ଟେ ଢିସି ନେଇଛେ ବୋଲି କହୁଥିଲେ ବୋଲନ୍ ତ, ତାର୍ ବାପା କହୁଥିଲେ ମତେ, ମାନେ ଜଣେ ଖରାପ ହେଇଯାଇଛେ ବୋଲଛନ୍, ସତ କି ମିଛା ମୁଇଁ ନାଇଁ ଜାନି। ବାକି ଭିଡିଓ ଦେଖିଲି ଯେତେବେଲେ ନାଇଁ କେଁ, ସେ ପିଲାଟା ପଡ଼ିଥିଲେ, ସେମାନେ ଭଲ୍ ହେଇକରି ଆସୁନ୍ ବାଗିର୍ ଲାଗ୍ସି ବା ଭଲ୍ ହେଇଛନ୍ କି ନାଇଁ ଯେ ମୁଇଁ ତ ନାଇଁ ଜାନି। ତ ସଭେ କହୁଛନ୍ କି ନାଇଁ ଖରାପ ହେଇଯାଇଛେ ବୋଲଛନ୍, ତ କାଣା ହେଇଛେ ମୁଇଁ ସେଟା ନାଇଁ ଜାନି ବୋଲନ୍ ତ। ଆର୍ କହୁଛେ ଦୁଇ ଜଣ ପୁରା, ଆଉ ଜଣେ ପୁରାପୁରି ବହୁତ ସିରିୟସ୍ ଅଛି ବୋଲଛନ୍, ଆଉ ଗୁଟେ ପିଲା ଭଲ୍ ଅଛେ। ତିନିଟା ବାଇକ୍ରେ ନାଇଁ କେଁ, ତିନ୍ ଲୋକ୍ ହେଇକରି, ହଁ, ତିନ୍ ଲୋକ୍ ହେଇକରି ବସିକି ଯାଉଥିଲେ ମତେ ଲାଗୁଛେ, ପିକଅପ୍ ଢିସି ନେଇଛେ। ତ ବୋଲବମ୍ ମହାପ୍ରଭୁଙ୍କର ନାଁ ଧରିକିରି କେନ୍ ଜାଗା ଗୁଟେ ଯାଉଥିବ, ଆଉ ଏନ୍ତା ଆକ୍ସିଡେଣ୍ଟ ମାନେ ବହୁତ ଇହାଦେ ପୁରା ସବୁ ଗାଁନୁ ଶୁନୁଛେ। ଆଉ ଏବେ ବି ଆମର୍ ଝନକର ପୁରା ଆମର୍ ନିଜର ବୋଲନ୍ ତ, ହଁ, ଏନ୍ତା ନାନୀ ତାକର୍ ଭାଇ ବି ଖରାପ ହେଇଗଲେ ଆକ୍ସିଡେଣ୍ଟରେ। ତ ଇହାଦେ ବହୁତ ଆକ୍ସିଡେଣ୍ଟ ହଉଛେ। ଗାଡ଼ି ମାନେ ଯେନ୍ ଯେନ୍ ମାନେ ଚଲେଇକିରି ଯାଉଛନ୍ ନାଇଁ କେଁ, ଟିକେ ଦେଖିକିରି ଯିବାର କଥା। ଆଉ ଗାଡ଼ି ଚଲାଲା ଲୋକର୍ ବି ଭୁଲ୍ ନାଇଁ ଥାଏ, ଯେନ୍ ମାନେ ବାହାରୁ ଅଲଗା ଲୋକ୍ ମାନେ ଚଲଉଛନ୍ ନାଇଁ କେଁ, ସେମାନେ ଏକା ନେଇକିରି ଢିସି ନଉଛନ୍, ବାକି ଗଲା ଲୋକର୍ କିଛି ଅସୁବିଧା ନାଇଁ ଥାଇକିରି ବି ଢିସି ନଉଛନ୍। ଇହାଦେ କିନି ବହୁତ ଯେନ୍ ଗାଁକେ ଦେଖବ ଆକ୍ସିଡେଣ୍ଟ ବହୁତ, ପୁରା ସବୁ ଗାଁନୁ ଆକ୍ସିଡେଣ୍ଟ। ଖାଲି ନିଜର ପୁରା, ମୁଇଁ ତ ଏଇଥର ଆମର୍ ପୁରା ନିଜର କରିବ୍ର ପୁରା କେଥିନିଟେ ଶୁନଲି ନ, ମତେ ପୁରା କେଥିନି ଖରାପ ଲାଗ୍ସି। ଏନ୍ତା ଯାହାକେ ଦେଖିଥିବ, ଚିହ୍ନିଥିବ, ଜାନିଥିବ, ଆରେ ଆକ୍ସିଡେଣ୍ଟ ହେଇଛେ, ଏନ୍ତା ଜାଣା କାଣା ବି କହୁନ୍, ଟିକେ ଭଲ୍ ନାଇଁ ଲାଗେ ନା, ମତେ ବି ଭଲ୍ ନାଇଁ ଲାଗେ। ଆଉ ସେଦିନ ରାତି ତ ସେ ନାନୀର ତାକର୍ ଭାଇ ଯେନ୍ ଖରାପ ହେଲେ ନାଇଁ କେଁ, ମତେ ପୁରା କେନ୍ତା ଲାଗଲା। ତ ଫ୍ରେଣ୍ଡ, ବାବୁ ଆଇଲାନ, ମୁଇଁ ତାର୍ ସାଙ୍ଗେ ଟିକେ କଥା ଲାଗ୍ସି, ସେ ଟିକେ ଗେଲ ହେବାର୍ ଲାଗି ଆସିକିନି। ପାଏନ୍ ପିଇବୁ ବେଟା? ଆ। ତ ଫ୍ରେଣ୍ଡ, ଦେଖୁନ୍, ଗାଧିକିରି ଆସିଥିଲି ନ, ତ ତାହାକୁ ଦେଇଥିନି ଖାଇବାର୍କେ। ସେ ଖାଉଛନ୍ ପଖାଲ୍ ଭାତ୍, ଶାଗ୍ ଆଉ ଛତିର ତୁନ୍, ଯେନ୍ଟା କି ସୁଖା ଭାତ ଭଲ୍ ଲାଗ୍ସି, ଲେକିନ୍ ଏମାନେ ନାଇଁ ଖାନ୍, ପଖାଲ୍ ଖାଇସନ୍ ବେଲେ ତାହାକୁ ଦେନି। ଆଉ ଅର୍ଣ୍ଣବ ଖାଉଛେ, ଆରବ ଗାଧୁଛେ ତେନ୍। ତ ଅର୍ଣ୍ଣବକେ ବି ଛତି ଦେଇଛେଁ, ଶାଗ୍ ଦେଇଛେଁ, ଆଲୁର ଭଜା ଟିକେ କୁରକୁଟି କିରି କରିନେଇଛେଁ, ଛୁଆମାନେ ଖାଇବେ ବୋଲି। ତ ଏମାନେ ଖାଇବେ, ଶାଗ୍ କେ ନାଇଁ ଖାନ୍, ଆରବ ଟିକେ ଖାଇସି ବୋଲି ଟିକେ ଦେଇନେଇଛେଁ, ତାପରେ ଏମାନେ ଖାନା ପିନା କରି ସାରିଲେ ମୁଇଁ ଖାଇମି। ତ ଫ୍ରେଣ୍ଡ, ଆଜିର ବ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗଲା? ଟିକେ ଲମ୍ବା ହେଇଯାଇଛେ କିଛି, ତାର୍ ମାନେ ଏଇଟା ନାଇଁ, ଏଇଟା କରବେ, ସ୍କିପ୍ ନାଇଁ କରବେ, ଫୁଲ୍ ୱାଚ୍ କରବେ ଫ୍ରେଣ୍ଡ, ଟିକେ ଲମ୍ବା ହେଇଯାଇଛେ। ତ ଆପଣମାନଙ୍କୁ ଆଜିର ଭିଡିଓ କେନ୍ତା ଲାଗଲା କହେବେ କମେଣ୍ଟରେ। ଆଉ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିନେବେ। ଆଉ ଦେଖୁନ୍, ଏଇଟା ଆମେ ଖାନା ପିନା କରୁଛୁଁ, ଆରବ ଖାଉଛେ, ମୁଇଁ ଖାଉଛେ, ଆର୍ ମୋର୍ ସାଙ୍ଗେ ଗୁଦଲୁ ଖାଉଛେ। ତ ମୋଟୁ ବାବୁ ମୋର୍ ସାଙ୍ଗେ ଖାଇସି, ତ ସେ ଅଟକିଥିସି, ତ ଏଇଟା ଖାନା ପିନା କରୁଥିଲୁ। ତ ଫ୍ରେଣ୍ଡ, ଆଜିର ବ୍ଲଗ୍ ଇନୁ ଏକା ଏଣ୍ଡ କର୍ମା। ଦେଖା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, ବାଏ ବାଏ। କଣ ବେ?